ସହିତ ତ ଆମେ ଏହି ପବିତ୍ର ମାଟିକେ ମାଡ଼ି ପାରିଛୁ। ଆଚ୍ଛା, ଆଚ୍ଛା। ତାହେଲେ ମାଙ୍କୁ କେନ୍ତା ଭୁଲି ଯିମା? ନାଇଁ ଭୁଲ। ଡାକମା। ହଁ, ହଁ। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ତୋର ଗମ୍ଭୀରା ଦୁଆ ବାହାରି ଆ ବାହାରି। ଆଚ୍ଛା, ଆଚ୍ଛା। ହେ ମା। ତୋର ଗମ୍ଭୀରା ରୁଆ ଗୋ ବାହାରି। ଆଚ୍ଛା, ଆଚ୍ଛା। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ତୋର ଗମ୍ଭୀରା ରୁଆ ବାହାରି ଆ ବାହାରି। ଗମ୍ଭୀରା ରୁଆ ବାହାରି ଆ ବାହାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମର୍ ବେଲକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମର୍ ବେଲକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। କରି ରାଗ ବସା ମୁଡ଼ିଆ ମାରି ଗୋ ମା। କରି ରାଗ ବସା ମୁଡ଼ିଆ ମାରି ଗୋ। ତୋର ଗମ୍ଭୀରା ରୁଆ ବାହାରି ଆ ବାହାରି। ଗମ୍ଭୀରା ରୁଆ ଗୋ ବାହାରି ଆ ବାହାରି ମା, ଆ ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି ଗୋ। ଅପମାନ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ତୁଇ ଯଦି ଦୟା ନାଇଁ କରୁ ଅଭୟା, ମହତ ଯିବା ମୋର୍ ସରି ଗୋ। ଅପମାନ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ବସିଛେଁ ମୁଇଁ ତୁଇ ହାତକେ ଯୁଡ଼ି ଗୋ ମା। ବସିଛେଁ ମୁଇଁ ତୁଇ ହାତକେ ଯୁଡ଼ି ଗୋ। ତୋର ଗମ୍ଭୀରା ରୁଆ ବାହାରି ଆ ବାହାରି। ଗମ୍ଭୀରା ରୁଆ ଗୋ ବାହାରି ଆ ବାହାରି ମା, ଆ ବାହାରି। ବାବୁରେ, ନିଜର ଛୁଆ ଯଦି କାନ୍ଦୁଥିବା, ଆଚ୍ଛା। ମାର ଜୀବନ ସହି ନି ପାରେ। ଯେକୌଣସି କାମ କରିଥାଉ ମା, କି ଯାହା କାମ ବି କରୁଥାଉ, ନିଜର ଛୁଆ ଯଦି କାନ୍ଦିଦେଲା, ଆଚ୍ଛା। ଆର ଜୀବନଟା ସମ୍ଭାଳି ନି ପାରେ। ବାବୁରେ, ଆଗ ଛୁଆ କାନ୍ଦୁଥିଲେ ମା କାଚି ଆସି, ଲୁହ ପୁଛ କାନ୍ଦି ଧରି ଗୋ। ମୋର ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଛୁଆ କାନ୍ଦୁଥିଲେ ମା କାଚି ଆସି, ଲୁହ ପୁଛ କାନ୍ଦି ଧରି ମା। ମୋର ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ବିପିନ ବାଲା କନେ ନହୁଲି ଗୋ। ବିପିନ ବାଲା କନେ ନହୁଲି ମା। ତୋର ଗମ୍ଭୀରା ରୁଆ ବାହାରି ଆ ବାହାରି। ଗମ୍ଭୀରା ରୁଆ ଗୋ ବାହାରି ଆ ବାହାରି ମା, ଆ ବାହାରି। ହଁ। ମାକେ ସକାଳ ପୁଆ ଡାକଲେ ବି ନାଇଁ ଶୁନ। ମା ଶୁନିକିରି ଅଛନ୍। ହଁ। ସେଥିର୍ ଲାଗି ତମେ ଆସି ପାରିଛ। ବେଶ, ବେଶ। ବାବୁରେ, ହଁ, ହଁ। ତାହେଲେ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। ଆଚ୍ଛା। କେନ୍ତା ପଥରେ ଯିମା? ଧୀରେ ଧୀରେ। ଏ ନବରଙ୍ଗିଆ ନଟବର, ମୁଇଁ ତ ଘନ କାଲିଗାରେ, ନବରଙ୍ଗିଆ ନଟବର। ଆରେ ଦେବକୀ ବଲୁଛେ ମୋର ପିଲା, ଯଶୋଦା ବଲୁଛେ ମୋର ପିଲା ରେ, ଯଶୋଦା ବଲୁଛେ ମୋର ପିଲା। ବାବୁରେ, ଆରେ ଦେବକୀ ବଲୁଛେ ମୋର ପିଲା, ଯଶୋଦା ବଲୁଛେ ମୋର ପିଲା ରେ, ଯଶୋଦା ବଲୁଛେ ମୋର ପିଲା। ଆରେ ଦେବକୀ ବଲୁଛେ କୃଷ୍ଣ ମୋର ପିଲା, ଆରେ ଯଶୋଦା ବଲୁଛେ କୃଷ୍ଣ ମୋର ପିଲା। ଆଚ୍ଛା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛନ୍? କାର୍ ଲାଗି? ଆରେ ଦେବକୀ ବଲୁଛେ ମୋର ପିଲା, ଯଶୋଦା ବଲୁଛେ ମୋର ପିଲା ରେ, ଯଶୋଦା ବଲୁଛେ ମୋର ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ? କାର୍ ଲାଗି? ହେଲେ ମୁଇଁ ରାଧା ରସିଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମଜୁର ଚୁଲିଗାରେ ନବରଙ୍ଗିଆ ନଟବର। ଦିନଟେ କାଣା ହେଇଥିଲା ସଖା? ଆହା, ପ୍ରଭାତ ତିରି ଥରେ ଦେବକୀ ବୋଲା, ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲା କେରେ କେ ନେବ ମୋର ଠାନୁ। ପ୍ରଭାତ ତିରି ଥରେ ଦେବକୀ ବୋଲା, ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲା କେରେ କେ ନେବ ମୋର ଠାନୁ। ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ ରେ, ଇ ସମିଆକେ ନାରଦ ଆଇଲେ। ନାରଦ କେ ଜାନଛ? ସେ କଲି ଲୋକ। ସଖା, ହଁ, ହଁ। ଆରେ ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ ରେ, ଇ ସମିଆକେ ନାରଦ ଆଇଲେ। ସେ ତ ବଳ ଛଲିଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମୟୂର ଚୁଲିଗାରେ ନବରଙ୍ଗିଆ ନଟବର। ବାବୁରେ, ପ୍ରଭାତ ତୀର୍ଥ ମାନେ ପ୍ରଭାତ ନଦୀକେ ଆଚ୍ଛା, ଆଚ୍ଛା। ଗୁଟେ ତୀର୍ଥସ୍ଥଳୀରେ ରଖିଦେଲେ। କେନ୍ତା ବୋଇଲେ, ଯେଉଁ ଜାଗାରେ ତୀର୍ଥ କର୍ମା କି ଯେଉଁ ଜାଗାରେ ଯଜ୍ଞ କର୍ମା, ଆଚ୍ଛା, ଆଚ୍ଛା। ସେଟା ଯେଡ଼େ ବଡ଼ ମେଲା ଜାଗାଟେ ବି ହେଇଥାଉ, ବାସ୍, ବାସ୍। ତାହାକେ ଗୁଟେ ତୀର୍ଥସ୍ଥଳୀ ନାମ ଦିଆଯାଏସି। ଆଚ୍ଛା, ଆଚ୍ଛା। ବାବୁରେ, ହଁ, ହଁ। ତେଣୁକରି ସେ ପ୍ରଭାତ ନଦୀକେ ଯେତେବେଳେ ତୀର୍ଥ କଲେ, ହଁ, ହଁ। ସେଇ ପ୍ରଭାତ ତୀର୍ଥ ବୋଲି ନାମ ଦେଲେ। ଆଚ୍ଛା, ଆଚ୍ଛା। ସେଇ ପ୍ରଭାତ ତୀର୍ଥରେ, ହଁ। ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ସେ ସମିଆକେ ମୋର୍ ମା ଦେବକୀ ବି ଅଛେ ସେନେ, ହଁ। ଆର୍ ମୋର୍ ମା ଯଶୋଦା ବି ଅଛେ ସେନେ। ବୋଲେ ଦୁଇଟା ଅଛନ୍। ହଁ, ହଁ। ବୋଲେ କେନ୍ତା କେନ୍ତା କଲେ? ସେ ସମିଆକେ ମୁଇଁ ହେଡ଼େ ଥା ସେନେ। ହଁ। ମାନେ ଯଜ୍ଞରେ ମୁଇଁ ବସମି। ହଁ। ସେ ପ୍ରଭାତ ତୀର୍ଥ, ହଁ। ଯେନ୍ ଯଜ୍ଞ ହେବା, ସେ ଯଜ୍ଞରେ କୃଷ୍ଣ ବସୁଛନ୍। ହଁ। ହେଲେ ଇଆଡ଼େ କେନ୍ତା ହଉଛେ କଥା? କେନ୍ତା ହଉଛେ? ମୋର୍ ମା ଦେବକୀ ବୋଲୁଛେ, ଦେଖ ତ ମୋର୍ ପିଲା, ଦେଖୁନ୍, ଦେଖୁନ୍, କେଡ଼େ ହେଇଗଲାନ। ହଁ। ଏହେଦେ, ହଁ, କାଁ ବୋଲେ ଏଇଥର ବିହା କର। ବାବୁରେ, ଦେଖୁନ୍, ଦେଖୁନ୍, ଦେଖ ତ ମୋର୍ ପିଲା ଏଡ଼କେ ହେଇଗଲାନ। ଦେଖ ତ, ସବକର୍ନୁ ମୋର୍ ପିଲା ବାରି ହଉଛେ, ଯେନ୍ ଯଜ୍ଞ ସ୍ଥଲେ ବଇଛେ ନା ଲୋ ସଖୀ ବୋଲୁଛେ। ଇଟା କେ? ମୋର୍ ମା ଦେବକୀ। ଇ ସମିଆକେ କାନେ ପଡ଼ି ଯାତା ନିକା ମୋର୍ ମାର୍ ଯଶୋଦା। ଥଉ ଲୋ ଦେବକୀ, ପିଲାଟା ଖାଲି ଜନ୍ମ କରିଦେଲେ ହେସି? ଛୁଆକେ ପାଳନ ପୋଷଣ କରି ତାକେ ଯାଇକି ଭଲ ଶିକ୍ଷା ଦେଇକରି ଆଚ୍ଛା। ବଢ଼ାଲେ ସେଟା ହେଲା ଅରିଜିନାଲ ମା। ବାସ୍, ବାସ୍। ହେଟା ମୋର୍ ପିଲା। ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା। ଲାଗ ମାର ବୋଲଛେ ମୋର୍ ମା ଦୁଇଟା। ଇ ସମିଆକେ ନାରଦ ପହଞ୍ଚି ପଡ଼ିଲେ, ର, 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 ର ବୋଇଲେ। ବାବୁରେ, ନାରଦ ଯେତେବେଲେ ପହଞ୍ଚି ପଡ଼ିଲେ, ର, ର ବୋଇଲେ, ତୁମେ ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା। ଆକ୍ଚୁଆଲି କାର ପିଲା ଯେ ପରୀକ୍ଷା କର୍ମା, ପ୍ରକୃତ ଯଦି ତୁମେ ମା ମାନେ ବୋଇଲେ। ବାସ୍, ବାସ୍। ବାବୁରେ, କେନ୍ତା କରି ପରୀକ୍ଷା କଲେ? କେନ୍ତା କରି? ଆରେ ନାରଦ ବୋଇଲେ, ମୋର୍ କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ଆରେ ନାରଦ ବୋଇଲେ, ମୋର୍ କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବୋଲବା ମୋର୍ ପୁଅ। ଆରେ ଦବ କି ପିଆଲା କ୍ଷୀରି ନେଇ ଗଲା, ପୁଅ ପୁଅ ବୋଲି କେତେ ଲୋଡୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ଏତାକେ ହେଲା ଅଡୁଆରେ ନବରଙ୍ଗୀ ନଟବର। ଏ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁଡା ଡିଗାରେ ନବରଙ୍ଗୀ ନଟବର। ବାବୁରେ, ଆହା। ଯେତେବେଳକେ ମୋର୍ ମା ଦେବକୀ, ଆଚ୍ଛା। ନାରଦ କଥା ମାନିକରି, ଆହା। ମୋର୍ ପିଲା ତ ବୋଲିକରି ଯେତେବେଳକେ ଗର୍ଭ କରିକରି ଜଉନସାରେ ଯେତେବେଳକେ ତାର୍ ସ୍ତନକେ ଚିପି ଦେଇଛେ, ଆଚ୍ଛା, ଆଚ୍ଛା। ଏକ ବୁନ୍ଦା କ୍ଷୀର ନି ବାହାରଲା। ଗର୍ଭ କରିଦେଲା। ପିଲା ସୁରେ ସୁତରେ ରହ। ବାବୁରେ, ନାରଦ ବୋଇଲେ, ଦୁରିଆ ଦୁରିଆ ଥାଇକରି ଯାର୍ କ୍ଷୀର କୃଷ୍ଣ ନିକେ ପହଞ୍ଚିବା, ସେଟା କୃଷ୍ଣ ତାର୍ ପିଲା ବୋଲିକରି କହିମି ବୋଇଲେ। ବାବୁରେ, ଯେତେବେଳକେ ମୋର୍ ମା ଦେବକୀ, ମୁଇଁ ତ 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ହେଟା ମୋର୍ ପିଲା, ମୁ ଅର୍ଥ ହଉଛେ ଗର୍ଭ। ମୁଇଁ ବୋଇଲୁ ବୋଇଲେ ଗଲୁ। ବାବୁରେ, ତେଣୁକରି ଭଗବାନ ସବୁ ଶୁଏସନ୍, ଭଗବାନକେ ହୁଡ଼ଲେ ବି ଶୁଏବେ, ଭଗବାନକେ ପଥର ଢାକାର ମାରଲେ ବି ଶୁଏବେ, ହେଲେ ଗର୍ଭଟା ସହି ନି ପାରନ। ବାବୁରେ, ଯେତେବେଳକେ ମୋର୍ ମା ଗର୍ଭ କରିକରି କହେଲା କୃଷ୍ଣ ହେଟା ମୋର୍ ପିଲା ବୋଲିକରି, ହେତକେ କୃଷ୍ଣ ଜାନି ପାରଲେ, ମା, ତୁଇ ମତେ ଜନ୍ମ କରିଛୁ ସତ୍ କଥା, ହେଲେ ଯେନ୍ ଗର୍ଭ କରିଦେଲୁ, ସେଥିର୍ ଲାଗି ବୋଲି ତୁଇ ମୋର୍ ମା ଅନୁଯାରେ ଆଜି ଅପମାନ ପାଉଛୁ ବୋଇଲେ। ବାବୁରେ, ହେଡ଼କି ସଭାରେ ଯଦି ମୋର୍ ମା ଅପମାନ ପାଇଲା ବୋଇଲେ, ପାଇଲା ନୁହେଁ କେଁ? ହେଲେ ବିରିହିର୍ ମାର୍କେ କୁଲୁ ଚେପ୍ଟା ପିଲା। ବୋଇଲେ? ମୋର୍ ମା ଯଶୋଦା ମନେ ମନେ ଚିନ୍ତା କରୁଛେ, ଦେବକୀ ତ ଜନ୍ମ କରିଛେ, ତା ସ୍ତନରୁ କ୍ଷୀର ନି ବାହାରଲା, ମୁଇଁ ତ ପାଳନ କରିଛେ ଭଗବାନ, ମୋର୍ ସ୍ତନରୁ କ୍ଷୀର ବାହାରବା କେଁ ବୋଲିକରି ମୋର୍ ମା ଭିତରେ ଭିତରେ ରହି ରହି ହେଇକରି କାନ୍ଦୁଛେ। ହେ ଜଗନ୍ନାଥ, ହେ ପ୍ରେମାନନ୍ଦେ, क्या बात? ବାବୁରେ, ସଖା, ଯେତେବେଳକେ ମୋର୍ ମା ରହି ରହି କରି ମନ ଭିତରେ କାନ୍ଦୁଛେ, ବାବୁ, କାଣା ହେଇଛେ ଜାନଛୁ? କାଣା ହେଇଛେ? ଦୁଇ ଲୋକ୍ ଚୁରେଇ ଯାଇଥିମା, ଯଦି ଥାନା ବାଲା ଯଦି ଧରିକି ନେଇଗଲା ସେ ଦୁଇ ଲୋକକେ, ତୁଇ ମୁଇଁ ଚୁରେଇ ଯାଇଛୁ ବୋଲେ, ତୋତେ ଯଦି ମେଢା ପଡଲେ, ମତେ ନି ପଡବାର ଆଗରୁ ମୁଇଁ ସବୁ କହିଦେଇଥିମି ନ। ହେଟା ବିରିହିର୍ ମାର୍କେ କୁଲୁ ଚେପ୍ଟା। ବାବୁରେ, ଆରେ ରହି ରହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିନି। ଆରେ ମୋର୍ କ୍ଷୀରେ ହେଲା ଇନୁ ଯିବା କେରେ ଲୋ ଘୋଷା ମୁଇଁ ହେନି। ରହି ରହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିନି, ମୋର୍ କ୍ଷୀରେ ହେଲା ଇନୁ ଯିବା କେରେ ଲୋ ଘୋଷା ମୁଇଁ ହେନି। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀରି ଯାଇ ଟୁଡ଼େ ଉଛିଲି ଗଲା ରେ, କ୍ଷୀରି ଯାଇ ଟୁଡ଼େ ଉଛିଲି ଗଲା। ହେ ବୈକୁଣ୍ଠପତି ନିରାକାର ସ୍ୱାମୀ, ହେ ନାରାୟଣ ବିଷ୍ଣୁ ଭଗବାନ, ଯଦି ପ୍ରକୃତ ପୁତ୍ର ସନ୍ତାନ ରୂପେ ତାଙ୍କୁ ଯଦି ପାଇଥିମି ବୋଲେ ମତେ ଝଗଡ଼ା ନାଇଁ କରବ ପ୍ରଭୁ, ମୁଇଁ ଆର୍ କାହାର ହେଇକି ରହେମି ଏତଲକେ ବୋଲିକରି ମୋର୍ ମା ଗୁଲଗୁଲା ସୁସଲା ହେଇକରି ଯେ ତା ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡରେ ଯାଇକରି କ୍ଷୀରଟା ଉଛିଲି ଗଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମାକେ ବିପିନର ଲଖା ମୁଡ଼ି ଗାରେ ନବରଙ୍ଗୀ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗୀ ନଟବର। ବାବୁରେ, ସଖା, କାଣା ହେଇଛେ ଜାନିଛ? କାଣା ହେଇଛେ? ଇଟା ହେଲା କଳିଯୁଗ। ସତ୍ କହେଲେ ସତ୍ୟାନାଶ। ଅସତ୍ କଥା କହେଲେ ବୈକୁଣ୍ଠେ ବାସ। ଇ କଳିଯୁଗରେ ଯେତେ ସତ୍ କଥା କହେବ ପିଲା ହେତେ ଫେଲ୍ ହେଇଯିବୁ। ହଁ, ହଁ, ହଁ।